ପ୍ରାଇସ୍ ଶୁନଲେ ତ ଆପଣମାନେ ବିଶ୍ୱାସ ବି କରି ନା ପାରନ୍, କେତେ କମ୍ କମ୍ ପ୍ରାଇସରେ ବିଚିତ୍ରା ହ୍ୟାଣ୍ଡଲୁମରେ ଆପଣଙ୍କୁ ଶାଢ଼ୀ ମିଲି ଯାଉଛି। କେତେ ସାଇନିଂ ଆସୁଛି ଦେଖୁନ୍, ପୁରା ପାଟ ଶାଢ଼ୀ ବାଗି। Standard border plus blouse piece work plus ସପ୍ଟା ଡିଜାଇନ। ନର୍ତ୍ତକୀ ଡିଜାଇନ ଆସବା, କୋଣାର୍କ ଡିଜାଇନ। ମନ୍ଦିରଟା ବି ପୁରା ମନ୍ଦିର ବାଗି ଅଛେ, ଟିକେ ବି ଚଲକା ମଲକା ନାଇନ, କେତେ ବଢ଼ିଆ ହେଇଛେ ଦେଖ। ଲକ୍ଷ୍ମୀ କମ୍ ଦାମରେ। ସିଙ୍ଗଲ ବର୍ଡର ଦେଖୁନ୍, 7000 ଥିଲା, ଇହାଦେ ଜଲଦି ଜଲଦି ଷ୍ଟକ୍ ଆଉଟ ହେଇଯାସି, ହେଥିର୍ ଲାଗି ଟିକେ ଜଲଦି ଅର୍ଡର କରବେ। ଏଟା ପ୍ରାଇମେରୀ ସ୍କୁଲ ଲାଗି, ଏଟା ହାଇ ସ୍କୁଲ। ପିନ୍ଧିଛେ ଦେଖୁନ୍, ସେମ୍ ଟା ପୁରା। ଇତାର ଇହାଦେ 100 ଟଙ୍କା କମି ଯାଇଛି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ବିଚିତ୍ରା ହ୍ୟାଣ୍ଡଲୁମକେ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର, ଆଉ ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର ସମଲେଶ୍ୱରୀ ମନ୍ଦିର ପାଖେ। ଆଉ ଆଜି ଆମେ ବିହାଘରିଆ କଲେକ୍ସନ ମାନେ ଦେଖମା। 500ରୁ ଷ୍ଟାର୍ଟ ହେଇଯାଉଛି ଆମର୍ ପାଖେ। 500ରୁ ଦେଖିଦେମା ନା? ହଁ, 500ରୁ ପହଲା ଷ୍ଟାର୍ଟ ହେବା। ଇଟା ସବୁ ହ୍ୟାଣ୍ଡଲୁମ୍ ଶାଢ଼ୀ ମାନେ। ଦେଖୁନ୍। ଦେଖୁନ୍, ଇଟା 500 ଟଙ୍କାରେ ଆସି ମାତ୍ର 500 ଟଙ୍କା। ଆରେ କଲର ଅପସନ। କଲର ଅପସନ ମାନେ। ଯେନ୍ଟା ନେବେ 500 ଟଙ୍କାରେ। ହଁ, ଯେନ୍ଟା ନେଲେ 500 ଟଙ୍କା। ଆଉ ଅନଲାଇନ ମଗାଲେ ସିପିଂ 50 ଟଙ୍କା ଲାଗବା। ଦେଖୁନ୍, 500 ଟଙ୍କାରେ ଆପଣମାନଙ୍କୁ ଇଟା ମିଲି ଯାଉଛେ। ତାର ବାଦ ଇଟା ମାତ୍ର 500 ଟଙ୍କା। ଦେଖୁନ୍। ଦେଖୁନ୍, ଇଟା ଆସବା 700 ଟଙ୍କା। 700 ଟଙ୍କାରେ? ହଁ, ଇଟା 700 ଟଙ୍କାରେ ଆସବା। ଦେଖୁନ୍, ଏନ୍ତା ଆଞ୍ଚଲ ଆସବା। ଏଇଟା ତାର ବଡି। ଦେଖୁନ୍, 700 ଟଙ୍କାରେ ଆପଣମାନଙ୍କୁ ଇଟା ମିଲି ଯାଉଛେ। ମାତ୍ର 700 ଟଙ୍କା। ଆଉ ବି କଲର ମାନେ ଅଛେ। ଇଟା ଯେନ୍ଟା ନେଲେ 700 ଟଙ୍କା ନା? 700 ଟଙ୍କା। ଆଉ କଲର ଅପସନ ମାଙ୍ଗଲେ ବି ମିଲିଯିବା। ହଁ, କଲର ଅପସନ ମାନେ ମିଲିଯିବା ସବୁ। ଆଉ ଇଟା ଆସବା 1000। 1000 ଟଙ୍କାରେ ଇଟା। ମାତ୍ର 1000ରେ ଆସବା, ଦେଖୁନ୍। ଆଉ ତାର ଆଞ୍ଚଲଟା ଇଟା ବ୍ଲାକ୍ କଲରରେ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା। ଇଟା ଆସବା ମାତ୍ର 1000। ଆଉ ତାର ସାଇନିଂ ବହୁତ ବଢିଆ ଆଏସି ଦେଖ। ସାଇନିଂ ଆସୁଛେ ସବୁ, ଲମ୍ବା ଚଉଡ଼ା ବି ବହୁତ ବଢିଆ ରହୁଛେ। ମାତ୍ର 1000। ଯେନ୍ଟା ନେବେ 1000 ଟଙ୍କାରେ ଇଟା ଆପଣମାନଙ୍କୁ ମିଲିଯିବା। ଆଉ ଏଇଟା ଗୁଟେ ଦେଖୁନ୍, ବାନ୍ଧ କାମ ହେଇଛେ। ବାନ୍ଧ ଉପରେ ଅଛେ, ଆଉ ତାର ବର୍ଡରଟା ପାଟ ବର୍ଡର। ଇଟା ଆସବା ମାତ୍ର 1200। ଏଇଟା 1200 ଟଙ୍କାରେ। ମାତ୍ର 1200ରେ। ଏଇଟା ତାର କଲର ମାନେ। ମାତ୍ର 1200ରେ ମିଲିଯିବା। ଲମ୍ବା ଚଉଡ଼ା ତାର ବି ବହୁତ ବଢିଆ ରହୁଛେ। ହଁ। ମାତ୍ର 1200। ଯେନ୍ଟା ନେବେ 1200 ଟଙ୍କାରେ ଆସିଯିବା। ଇଟା ବି ଦେଖୁନ୍, ଇଟା ଆସବା, ସପ୍ଟା ଡିଜାଇନ ଆସବା। ହଁ। ଦେଖୁନ୍, ମୁଇଁ ଆଞ୍ଚଲଟା ଟିକେ ଦେଖେଇ ଦଉଛେ। ତାର ଆଞ୍ଚଲଟା ଆମେ ଫାର୍ଷ୍ଟ ଦେଖିଦେମା। ଦେଖୁନ୍, ଏଇଟା ଅଛି ଆଞ୍ଚଲଟା। ୟେଲୋରେ ଗ୍ରୀନ କଲରର କମ୍ବିନେସନ ଅଛେ। ଇଟା ଆଞ୍ଚଲ ଆସବା। ଆଉ ବଡିରେ ଇଟା ଛୋଟ ଛୋଟ ବୁଟି ଗୁଟେ ଗୁଟେ ଅଛେ। ଆଉ ବାକି ବଡିଟା ପ୍ଲେନ ଆସବା, ଆଉ ବର୍ଡରରେ ସପ୍ଟା ଆସବା। ଇଟା ଆସବା ମାତ୍ର 1200। ଏଇଟା 1200 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ମାତ୍ର 1200ରେ ମିଲିଯିବା। ଦେଖୁନ୍, ଇଟା ତାର କଲର ମାନେ। ଏଇଟା ସପ୍ଟା ବର୍ଡର ଆସବା, ସେମ୍ ଡିଜାଇନ ଆସବା, ଖାଲି କଲର ଅଲଗା ଆସବା। ମାତ୍ର 1200। 1200 ଟଙ୍କାରେ। ତାର ବାଦ? ଏଇଟା ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ଆସବା। ଏଇଟା ମାଛ ବର୍ଡର ବ୍ଲାଉଜ ପିସ୍ ବାଲା। ମାଛ ବର୍ଡର, ହଁ। ଆଉ ତାର ଆଞ୍ଚଲଟା ଆମେ ଫାର୍ଷ୍ଟ ଦେଖିଦେମା, ଦେଖୁନ୍ ଟିକେ। ଆଉ ଏଥିରେ ସବୁଥିରେ ତ ଇନର ବ୍ଲାଉଜ ପିସ୍ ଆସି ଯାଏସି। ଏଇଟା ହଉଛି ଆଞ୍ଚଲଟା। ଏଇଟା ଆଞ୍ଚଲ ଆସବା। ଏମ୍ବ୍ରଏଡରୀ ୱାର୍କ। ହଁ, ଏଇଟା ବ୍ଲାଉଜ ପିସ୍ ବି ଆସିଯିବା ଏଥିରେ। ଏଇଟା ଆସବା ମାତ୍ର 1300ରେ ଆସବା। 1300 ଟଙ୍କାରେ? ମାତ୍ର 1300ରେ ଆସବା। ଏଇଟା 1400 ଥିଲା ନା? ହଁ, ଇହାଦେ 100 ଟଙ୍କା କମି ଯାଇଛି। ମାତ୍ର 1300। ଦେଖୁନ୍, ଏଇଟା ତାର କଲର ମାନେ। 1300 ଟଙ୍କାରେ ଏଇଟା। ଏଇଟା ହଉଛି ସବୁ କଲର ଅପସନରେ ଆପଣମାନଙ୍କୁ ଏଇଟା ମିଲିଯିବା ଦେଖୁନ୍। ମାତ୍ର 1300। ଯେନ୍ଟା ନେବେ 1300 ଟଙ୍କା। ଏଇଟା ଗୋଟେ ସବୁ 1300ରେ ଆସବା। 1300ରେ ଆସି ଯାଉଛି। ଏଇଟା ଆସବା ଦେଖୁନ୍, ବଡି ପ୍ଲେନ ଆସବା। ଆଉ ଏଇଟା ଦେଖୁନ୍, ଥାନ କଲେକ୍ସନ। ହଁ, ପେପର ବର୍ଡରରେ ଆସବା। ଏଇଟା ଆଞ୍ଚଲ ଆସବା। ଆଉ ଏଇଟା ତାର ଫୁଲ ବଡି। ଏଇଟା ଆସବା ମାତ୍ର 1750ରେ ଆସବା। 1750 ଟଙ୍କାରେ। ମାତ୍ର 1750ରେ ଆସବା, ଦେଖୁନ୍। ଏଇଟା ଯେନ୍ଟା ନେଲେ 1750। 1750। ଦେଖୁନ୍, କଲର ଅପସନ, ଡିଜାଇନ ମାନେ ଏଇଟା ସବୁ ଅଲଗା ଅଲଗା। ଆଉ ଅନଲାଇନ ମଗାଲେ 50 ଟଙ୍କା ସିପିଂ ବି ଲାଗବା। ଏଇଟା ସବୁ ମାତ୍ର 1750। 1750 ଟଙ୍କାରେ ଦେଖୁନ୍। ଏଇଟା ବି ତାର କଲର ଅପସନ ମାନେ। ଏଇଟା ଗୋଟେ ବି ବ୍ଲାକ୍ କଲର, ରେଡ୍ କଲର। ଏଇଟା ମୁଇଁ ଦେଖି ପିନ୍ଧିଛେ, ଦେଖୁନ୍, ସେମ୍ ଟା ପୁରା। ଇତାର ଆଞ୍ଚଲ ବି ଲମ୍ବା ଚଉଡ଼ା ରହୁଛେ, ଦେଖୁନ୍, ଆଞ୍ଚଲ ବି ବହୁତ ବଢିଆ ରହୁଛେ। ଲମ୍ବା ଚଉଡ଼ା ବି ବହୁତ ବଢିଆ ରହୁଛେ, ମାତ୍ର 1750। ଦେଖୁନ୍, ଏଇଟା 1750 ଟଙ୍କା। ସେମ୍ ହେଇଟା? ହଁ, ସେମ୍ ସେଇଟା। ଏଇଟା ଦେଖୁନ୍, ଗଙ୍ଗା ଯମୁନା। ଏଇଟା ଆମେ ଖୋଲିକରି ଟିକେ ଦେଖିଦେମା, ବିହାଘରିଆ ୟେଲୋ କଲର ବି ମାନେ ନେସନ୍। ହଳଦୀ ଫଙ୍କସନ ଲାଗି ନା? ହଁ। ଏଇଟା ଆସବା ମାତ୍ର 1800ରେ ଆସବା। 1800 ଟଙ୍କାରେ? ମାତ୍ର 1800ରେ ଆସବା। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ଏଇଟା କେନ୍ସି ପୂଜା ପାଠ ଲାଗି ହ୍ୱାଇଟରେ ରେଡ୍ କଲରର କମ୍ବିନେସନ ଅଛେ। ହଁ। ଏଟା ବି ମାତ୍ର 1800। ଏଇଟା ବି 1800 ଟଙ୍କା। ଏଇଟା ଦେଖୁନ୍, ସପ୍ଟା ବର୍ଡର ଆସବା, ସାଇନିଂ କଲର ଆସବା। ଏଇଟା ଆସବା ମାତ୍ର 1800। ଏଇଟା ବି 1800 ଟଙ୍କାରେ। ଏଇଟା ଗୋଟେ ବି ସପ୍ଟା ବର୍ଡର, ସେମ୍ 1800। ସପ୍ଟା ବର୍ଡର, ହଁ। ବାକି ସବୁ ସେମ୍ ଆସବା, କଲର ମାନେ ଟିକେ ଅଲଗା ଅଲଗା ଖାଲି ଆସବା। ଆଉ ଅନଲାଇନ ମଗାଲେ 50 ଟଙ୍କା ଲାଗବା। ଏ ଦେଖୁନ୍। 1850 ପଡବା। ଏଇଟା ପ୍ରାଇମେରୀ ସ୍କୁଲ ଲାଗି, ଏଇଟା ହାଇ ସ୍କୁଲ ଟିଚର ମାନଙ୍କର ଲାଗି ଆସି ଯାଉଛେ। ଦେଖୁନ୍, ଏଇଟା 1800 ପଡବା। ଦେଖୁନ୍, ତାର ବାଦ ଏଇଟା ଆସିଗଲା। ଏଇଟା ଦେଖୁନ୍, ଏଥିରେ ବି ମାନେ ସାଇନିଂ କଲର ଆସୁଛେ। ବର୍ଡର ବାଲା ଡିଜାଇନ ରେ। ବର୍ଡର ବାଲା ଡିଜାଇନ ଆସବା, ଆଉ ତାର ମାନେ ବଡିରେ ବି କାମ ଅଛି, ବାନ୍ଧ କାମ ଅଛି। ଏଇଟା ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଏଇଟା ଆସବା ମାତ୍ର 1800। ଏଇଟା 1800 ଟଙ୍କାରେ। ହଁ, ମାତ୍ର 1800ରେ ବର୍ଡର ଥାଇକରି, ଦେଖୁନ୍, ମାନେ ବଡିରେ ବି କାମ ହେଇଛେ। ହଁ। ମାତ୍ର 1800। ଯେନ୍ଟା ନେବେ ଏଇଟା 1800 ଟଙ୍କାରେ ଆସି ଯାଉଛେ। 1900ରେ ଆସବା ଏଇଟା। ଏଇଟା 1900 ଟଙ୍କାରେ। ହଁ, 1900 ଟଙ୍କାରେ ଆସବା। କମ୍ପ୍ୟୁଟର ଡିଜାଇନ ନା? ହଁ, କମ୍ପ୍ୟୁଟର ଡିଜାଇନ, ମାତ୍ର 1900ରେ ଆସବା। ଦେଖୁନ୍, ଏଟାର ବି କଲର ଅପସନ ସବୁ ମିଲି ଯାଏସି। ତାର ବାଦ ଏଇଟା ଗୋଟେ ସିନେରୀ ଡିଜାଇନ ରେ। ଦେଖୁନ୍। ଏଇଟା ଗୁଟେ ଆସବା, ତଲେ ମୟୂର ଆସବା, ଡବଲ ମୟୂର। ହଁ। ଆଉ ଏଟାର ଆଞ୍ଚଲଟା। ଆଞ୍ଚଲ। ଗୁଟେ ଗୁଟେର ଆଞ୍ଚଲ ଦେଖା ହଉଛି, ବାକି ସେମ୍ ଆଞ୍ଚଲ ରହେସି। ହଁ। ଦେଖୁନ୍। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଆସବା ମାତ୍ର 2100ରେ ଆସବା। 2100 ଟଙ୍କାରେ। ହଁ, 2100ରେ ଆସବା। 2100 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ତାର ଆର୍ ଗୁଟେ କଲର ଅଛେ। କଲର ଅପସନ ରେ ଏଇଟା ଆସିଯିବା। ମାତ୍ର 2100। ଏଥିରେ ହାତୀ ଅଛି ତ କେନ୍ଥିରେ ମୟୂର ଅଛି, ହଁ। ଏଥିରେ ହାତୀ ଅଛି। ମାତ୍ର 2100। ହଁ। ତାର ବାଦ ଦେଖୁନ୍, ଏଇଟା ଆସବା, ଡଲ୍ ଡିଜାଇନ ରେ ଅଛେ। ପୁତଲି ଡିଜାଇନ। ଏଥିରେ ଦେଖୁନ୍, ମୁଇଁ ପୁରା ଖୁଲିକରି ଦେଖେଇ ଦଉଛେଁ। ହଁ। ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ସେମ୍ ଡଲ୍ ଡିଜାଇନ ରେ ଅଛି। ଡଲ୍ ଆଞ୍ଚଲ ଆସବା। ହଁ। ଆର୍ ତାର ବ୍ଲାଉଜ ପିସ୍ ବି ଦେଖୁନ୍ କେତେ ସାଇନିଂ ଆସୁଛେ। ଏଟା ବ୍ଲାଉଜ ପିସ୍ ଆସବା, ପାଟ ବର୍ଡର ବି ଆସି ଯାଉଛେ। ହଁ। ଆର୍ କେତେ ସାଇନିଂ ଅଛେ ଦେଖୁନ୍, ଯେନ୍ଟା କି ଇ କଲେକ୍ସନ ପାଟରେ ଆସି, ଏଟା କଟନ ରେ ଅଛେ। ଦେଖୁନ୍, ମାତ୍ର 2200ରେ ମିଲିଯିବା ଏଇଟା। ଏଇଟା 2200 ଟଙ୍କାରେ। ମାତ୍ର 2200ରେ ଷ୍ଟାଣ୍ଡାର୍ଡ ବର୍ଡର ଥାଇକିରି, ପାଟ ବର୍ଡର, ବ୍ଲାଉଜ ପିସ୍ ଥାଇକିରି ମାତ୍ର 2200। ଦେଖୁନ୍, ମାତ୍ର 2200ରେ ମିଲିଯିବା। ଆଉ ଏଇଟା ତାର କଲର ମାନେ କଲର ଅପସନ ରେ ଦେଖୁନ୍। ଦେଖୁନ୍, ଡଲ୍ ଏଇଟା ବି ଡିଜାଇନ କେତେ ସାରା କଲର ଅପସନ ଆସି ଯାଉଛେ। ଏଇଟା ଗୋଟେ ମାତ୍ର 2200ରେ ମିଲିଯିବା। ଏଇଟା ବ୍ଲାକ୍ କଲର, ଆଉ ଏଇଟା ଡିପ୍ କଫିରେ ଅଛି ଦେଖୁନ୍। କଫିରେ ଅଛେ, ଗ୍ରୀନ ଅଛେ, ଏଇଟା ପର୍ପଲ କଲର ଅଛେ, ମେରୁନ କଲର ଅଛେ। ତାର କଲର ମାନେ ବି ମିଲିଯିବା। ଏଇଟା ବି ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଏସି ନା? ହଁ, ଜଲଦି ଜଲଦି ଷ୍ଟକ୍ ଆଉଟ ହେଇଯାଏସି। ହେଥିଲାଗି ଟିକେ ଜଲଦି ଅର୍ଡର କରବେ। ଏଇଟା ଦେଖୁନ୍, ମାଛ ଡିଜାଇନ ରେ ଆସବା। ମାଛ ଡିଜାଇନ ରେ ଏଇଟା ଅଛି। ମାଛ ଡିଜାଇନ ରେ ଆସବା। ଏଥିରେ ବି ବ୍ଲାଉଜ ପିସ୍ ଅଛେ। ଆଉ ତାର ଆଞ୍ଚଲ ରେ ମାଛ ଆଞ୍ଚଲ ଅଛି। ଏଥିରେ ବି ବ୍ଲାଉଜ ପିସ୍ ମିଲିଯିବା। ଏଇଟା ବି ପ୍ରାଇସ୍ ଟା? ମାତ୍ର 2200। 2200 ଟଙ୍କାରେ ଏଇଟା ଆସି ଯାଉଛି। ମାତ୍ର 2200ରେ ମିଲିଯିବା। ଦେଖୁନ୍, ଏଇଟା ଆସବା ଉତ୍କଳ ଲକ୍ଷ୍ମୀ କମ ଦାମରେ। ଆଉ ତାର ଆଞ୍ଚଲଟା ପହିଲା ଦେଖିଦେମା। ଗ୍ରୀନ କଲର ରେ ୟେଲୋ କଲର ର କମ୍ବିନେସନ ଅଛେ। ଏଇଟା ଆସବା ମାତ୍ର 3000ରେ ଆସବା। 3000 ଟଙ୍କାରେ। ମାତ୍ର 3000ରେ ଆସବା। ଏଇଟା ସବୁ ଯୁଡ଼ା ଯୁଡ଼ା ବାଲା। ହଁ, ସବୁ ଯୁଡ଼ା ବି ମିଲିଯିବା, ହଁ। ଆମେ ଗୁଟେ ଗୁଟେ ପିସ୍ ଦେଖେଇ ଦଉଛୁ, ଆମର ପାଖେ ଯୁଡ଼ା ବି ମିଲିଯିବା। ଦେଖୁନ୍, ଏଇଟା ରେଡ୍ କଲର ରେ କଫି କଲର ର କମ୍ବିନେସନ ଅଛେ। ଏଇଟା ମାତ୍ର 2700ରେ ମିଲିଯିବା। 2700 ଟଙ୍କାରେ। ଏଇଟା ଗୁଟେ ଦେଖୁନ୍, ମିଲନ ସପ୍ଟା ଉପରେ ରେଡ୍ କଲର ରେ ଗ୍ରୀନ କଲର ର କମ୍ବିନେସନ ଅଛେ। ଏଇଟା ଆସବା ମାତ୍ର 2800ରେ ଆସବା। 2800 ଟଙ୍କାରେ ଦେଖୁନ୍। ଏଇଟା ଗୁଟେ ଆସିଗଲା। ଏଇଟା ଗୁଟେ ଦେଖୁନ୍, ସପ୍ଟା ଡିଜାଇନ ରେ ଆସବା। ସପ୍ଟାରେ ଏଇଟା ହଉଛି ଆଞ୍ଚଲଟା, ଏଇଟା ଏଇଟା ଆସବା ମାତ୍ର 2800ରେ ଆସବା। 2800 ଟଙ୍କାରେ। ଏଇଟା ଦେଖୁନ୍, ଡବଲ ବର୍ଡର। କମ ଦାମରେ ଡବଲ ବର୍ଡର, ଅରେଞ୍ଜ ରେ ଗ୍ରୀନ କଲର ର କମ୍ବିନେସନ ଅଛେ। ଏଇଟା ମାତ୍ର 3000ରେ ଆସବା। 3000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ତାର ଆର ଗୁଟେ କଲର ଅଛେ। ଏଇଟା କଲର ଅପସନ ରେ ହଁ, କଲର ଅପସନ ରେ ଅଛେ। Purple colour. ଏଇଟା ବି ମାତ୍ର 3000ରେ ଆସବା। ଆଉ ଇହାଦେ ଟିକେ ଆମେ ପେପର ବର୍ଡର ଦେଖମା। ଥାନ ଡିଜାଇନ। ଆଉ ଦେଖୁନ୍, ଏଥିରେ ସବୁଥିରେ ବ୍ଲାଉଜ ପିସ୍ ମାନେ ଆସିଯିବା। ସବୁଥିରେ ଆସି ଯାଉଛି। ହଁ, ଏଇଟା ଆଞ୍ଚଲ ଆସବା। ଦେଖୁନ୍, ଏଇଟା ଆଞ୍ଚଲ ଆସବା। ଏଇଟା ହଉଛି ତାର ଫୁଲ ବଡିଟା। ପ୍ଲେନ ରହେବା ବଡିଟା। ମାନେ ଚଢ଼େଇ ଡିଜାଇନ ରେ ଅଛେ। ମାତ୍ର 3100ରେ ମିଲିଯିବା। 3100 ଟଙ୍କାରେ। ଏଟା ତାର କଲର ଅପସନ। ଦେଖୁନ୍, ଦୁଇଟା କଲର ଆସି ଯାଉଛି। ଦୁଇଟା କଲର ଅଛେ। ମଝିଟା ବ୍ଲାକ୍ ନୁହେ, ଡାର୍କ କଫି ଏ। ମାତ୍ର 3100ରେ ମିଲିଯିବା। 3100। ଦେଖୁନ୍, ଏଇଟା ଗୋଟେ ଥାନ ର ବହୁତ ବଢିଆ କଲେକ୍ସନ। ଏଇଟା ଦେଖୁନ୍, ପୁରା ଟେରାକୋଟା ଡିଜାଇନ ରେ ଅଛେ। ହଁ। କେତେ ବଢିଆ ଲାଗ୍ସି। ଇତାର ଥାନ କପଡ଼ା ବି ଭଲ ଲାଗ୍ସି, ଶାଢ଼ୀ ବି ଭଲ ଲାଗ୍ସି। ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଇଟା ଆସବା 3800ରେ ଆସବା। 3800 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ଇଟା ହାତୀ ଡିଜାଇନ ରେ ଆସବା। ଦେଖୁନ୍, ମାନେ ବର୍ଡର ଟା ପ୍ଲେନ ନାଇନ, ଧଡ଼ି କାମ କାମ ହେଇଛେ। ଆଞ୍ଚଲ ବି ଦେଖୁନ୍, କେତେ ବଡ଼ଟେ ଆଞ୍ଚଲ ଅଛେ। ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ମାତ୍ର 4000ରେ ମିଲିଯିବା ଏଇଟା। 4000 ଟଙ୍କାରେ। ମାତ୍ର 4000ରେ ମିଲିଯିବା। ଏଇଟା ଗୋଟେ ପରଭା ଡିଜାଇନ। ପରଭା ଡିଜାଇନ ରେ ଆସବା, ସାଇନିଂ କଲର। ଆଉ ଇତାର ଆଞ୍ଚଲଟା ଆମେ ଟିକେ ଦେଖିଦେମା ପହେଲା। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଇଟା ହଉଛେ ଆଞ୍ଚଲଟା। ବହୁତ ବଢିଆ ଲାଗୁଛେ। ଇଟା ଆସବା 3500ରେ ଆସବା। କେତେ ସାଇନିଂ ଆସୁଛେ ଦେଖୁନ୍। ମାତ୍ର 3500ରେ ମିଲିଯିବା। ଆଉ ଇଟା କଲର ଅପସନ। ଇଟା ତାର କଲର ଅପସନ। ସେମ୍। ଇଟା ବି, ହଁ, 3500ରେ ଆସବା। ଇଟା ଟିକେ ତଲାରେ ଟିକେ ଚଉଡ଼ା ଆସବା। ହଁ, ସେ ସ୍କର୍ଟ ବର୍ଡର ମିତାଲ ଅଛେ। ଇଟା ଗୁଟେ ଦେଖୁନ୍, ନର୍ତ୍ତକୀ ଡିଜାଇନ ଆସବା, କୋଣାର୍କ ଡିଜାଇନ। ଆଉ ବର୍ଡରଟା ପାଟ ବର୍ଡର ଏ। ଆଉ ଇଟା ହଉଛେ ଆଞ୍ଚଲଟା, ଆଉ ଇଟା ଫୁଲ ବଡିଟା। 4500ରେ ମିଲିଯିବା ଦେଖୁନ୍। ହଁ। କେତେ ବଢିଆ ଲାଗୁଛେ, କେତେ ଫିନିସିଂ କାମ ହେଇଛେ, ମାତ୍ର 4500ରେ ମିଲିଯିବା। 4500ରେ। ଇ କଲେକ୍ସନଟା ତ ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଏସି। ଇଟା ଦେଖୁନ୍, ସିଙ୍ଗଲ ସପ୍ତା। ସିଙ୍ଗଲ ସପ୍ତା, ଇଟା ଅଛେ ମାଛ ବର୍ଡର, ଛଅ ବର୍ଡରରେ ଆସି ଯାଉଛେ। ଆଉ ଇତାର ଆଞ୍ଚଲଟା ଦେଖୁନ୍, ଇଟା ଆଞ୍ଚଲ। ଆଞ୍ଚଲଟା ସିଙ୍ଗଲ ମୟୂରରେ ଆସବା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ସିଙ୍ଗଲ ସପ୍ତା, ଛଅଟା ବର୍ଡର, ମାତ୍ର 6500ରେ ମିଲିଯିବା। 6500 ଟଙ୍କାରେ। 6500ରେ ମିଲିଯିବା। ଦେଖୁନ୍, କମ୍ ପ୍ରାଇସରେ ପୁରା। ଇଟା ବି ଦେଖୁନ୍, ସିଙ୍ଗଲ ସପ୍ତା ଆସବା। କମ୍ କମ୍ ପ୍ରାଇସରେ ଛଅ ବର୍ଡରରେ ବି ଆସିଗଲା ଦେଖୁନ୍। ଦେଖୁନ୍, ଆଞ୍ଚଲ ବି କେତେ ବଡ଼ଟେ ଆଞ୍ଚଲ ଅଛେ, ପାଟ ଶାଢ଼ୀରେ ଯେନ୍ ଆଞ୍ଚଲ ଥିସି। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? ଇଟା ବି ଆସବା ମାତ୍ର 6500ରେ ଆସବା। ତାର ବାଦ ପର୍ପଲ କଲରରେ ଏଇଟା ଆସିଗଲା ଦେଖୁନ୍। ପର୍ପଲ କଲରରେ ଏଇଟା ଆସବା, ଗ୍ରୀନ କଲରର କମ୍ବିନେସନ। ଛଅ ବର୍ଡରରେ ଏଇଟା ବି। ଛଅ ବର୍ଡରରେ। ଆଉ ଯାହାକେ ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ କରିବେ। ଆଉ ଆମର ଭିଡିଓ ତ ଏବେ ଫେସବୁକରେ ବି ଆଭେଲେବଲ ହେଇଗଲା। ସିଙ୍ଗଲ ବର୍ଡର ଦେଖୁନ୍, 7000 ଥିଲା। ଇହାଦେ 6500 ହେଇଛେ। 6500 ଟଙ୍କାରେ। ମାତ୍ର 6500। ଦେଖୁନ୍। ଏଟା ଦେଖୁନ୍, ବଡିରେ ବି ସପ୍ତା ଆସବା। ଆଉ ବର୍ଡର ମଝିରେ ବି ସପ୍ତା ଆସବା। ବର୍ଡରର ମଝିରେ ବି ସପ୍ତା ମଝିରେ ବି ସପ୍ତା। ଆଉ ବଡିରେ ବି ସପ୍ତା। ସପ୍ତା ଅଛି। ଏଟା ହଉଛେ ଆଞ୍ଚଲଟା ଦେଖୁନ୍। ଆଉ ତାର ବ୍ଲାଉଜରେ ଚଉଡ଼ା ଆସବା, ବର୍ଡର ଆସବା। ଓ, ବ୍ଲାଉଜରେ ବି ହେଇ ସପ୍ତା ଡିଜାଇନ ଦେଇଛେ ନାଇଁ? ସପ୍ତା ଡିଜାଇନ ଆସବା, ଏନ୍ତା ଚଉଡ଼ା ବର୍ଡର ବି ଆସିଯିବା। ହଁ, ହଁ। ଆଉ ବଡିରେ ବି ସପ୍ତା ଡିଜାଇନ ଆସବା। ହଁ। ଦେଖୁନ୍। ଆଉ ତାର ପ୍ରାଇସ୍ ଟା? 5300ରେ ମିଲିଯିବା। 5300। ମାତ୍ର 5300ରେ ମିଲିଯିବା। ନେକ୍ସଟ କଲେକ୍ସନ, ଏଇଟା ଗୋଟେ ବି ସପ୍ତା। ଏଇଟା ଗୋଟେ ଦେଖୁନ୍, ସପ୍ତା ଡିଜାଇନରେ ଆସବା। ପ୍ରାୟ ଶାଢ଼ୀରେ ସପ୍ତା ଡିଜାଇନ ସାଙ୍ଗେ ବ୍ଲାଉଜ ପିସ୍ ନାଇଁ ଥାଏ, ଏଇଟା ଆସି ଯାଉଛି ବ୍ଲାଉଜ ପିସ୍ ବି ଏଥିରେ ମାନେ ମିଲି ଯାଉଛି। ଏଇଟା ଆସବା, ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଏଥିରେ ନାଇଁ ନ, ତଲର ଏଥିରେ ନାଇଁ ନ, ତଲର ଥି ଅଛେ। ଏଇଟା ଆସବା 5500ରେ ଆସବା। 5500 ଟଙ୍କାରେ। ନେକ୍ସଟ କଲେକ୍ସନ ଆସିଗଲା ଏଇଟା। ଏଇଟା ଗୋଟେ ଡବଲ ବର୍ଡର ଆସବା। ମିଲନ ଡିଜାଇନ ଟାଇପରେ ଅଛି ନା? ଆଉ ଇତାର ଆଞ୍ଚଲଟା ଆମେ ଦେଖିଦେମା ପହେଲା। ଦେଖୁନ୍, ଇଟା ହଉଛି ଆଞ୍ଚଲଟା, ଏଥିରେ ବ୍ଲାଉଜ ପିସ୍ ଆସି ଏଥିରେ ବି ବ୍ଲାଉଜ ପିସ୍ ନାଇଁ ନ। ନାଇଁ ଆସେ? ନାଇଁ ନ, ବ୍ଲାଉଜ ପିସ୍ ନାଇଁ ନ। ଇଟା ଆସବା ମାତ୍ର 5000ରେ ଆସବା। 5000 ଟଙ୍କାରେ ଇଟା ଦେଖୁନ୍। ଡବଲ ବର୍ଡର ଆସବା। ତାର ବାଦ? ମିଲନ ସପ୍ତା ମାନେ ବହୁତ ବଢିଆ ବଢିଆ କଲେକ୍ସନ ଅଛେ। ଆଉ ଆପଣ ମାନେ ଜଲଦି ଦୁକାନକେ ଆସଲେ ଦେଖି ପାରବେ। ଏଥିରେ ବି ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍, ଏଟା ମାନେ ସ୍କାଏ କଲରରେ ଅଛେ। ହଁ। କଫି କଲରର କମ୍ବିନେସନ। ଏଟା ଆସବା ମାତ୍ର 6000ରେ ଆସବା। 6000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ସପ୍ତା ଡିଜାଇନ ଉପରେ ଅଛି। ଏଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡର ଆସବା। ସପ୍ତା ଡିଜାଇନ। ସପ୍ତା ଡିଜାଇନ ଆସବା। ଏଥିରେ ବ୍ଲାଉଜ ପିସ୍ ଆସିଯିବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି। ଏଥିରେ ବ୍ଲାଉଜ ପିସ୍ ଆସବା। ଦେଖୁନ୍, ବ୍ଲାଉଜ ପିସ୍ ଆପଣଙ୍କୁ ଏଥିରେ ମିଲିଯିବା। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲଟା। ଆଉ ତାର ବ୍ଲାଉଜରେ ୱାର୍କ ଅଛି ଦେଖୁନ୍। ଓ, ଏଇଟା standard border plus blouse piece work plus ସପ୍ତା ଡିଜାଇନ। ସପ୍ତା ଡିଜାଇନ, ହଁ। ଥାଇକରି ଦେଖୁନ୍, ଏଇଟା ଆସିଯିବା ମାତ୍ର 6000ରେ ଆସିଯିବା ଦେଖୁନ୍। 6000 ଟଙ୍କାରେ। ମାତ୍ର 6000ରେ ଆସିବା। ପ୍ରାଇସ୍ ବି ବହୁତ କମ ରହୁଛି ନା? ହଁ। ଏଇଟା ଦେଖୁନ୍, ମାଛ ଡିଜାଇନରେ ଅଛେ। ଚଉଡ଼ା ବର୍ଡର। ଏଇଟା ଆଞ୍ଚଲଟା ବି ହେଇ ମାଛ ଡିଜାଇନ ବି ମାଛ ଡିଜାଇନ ଆସବା। ହଁ। ଏଇଟା ଆସବା ମାତ୍ର 5300ରେ ଆସବା। 5300 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ବି ହେଇ, ଦେଖୁନ୍, ମାଛ ବର୍ଡରରେ ଆସି ଯାଉଛି। ଚଉଡ଼ା ବର୍ଡର ଲାଗି ଲାଗି ଅଛି। ପୁରା କାଣି ବର୍ଡର ରହୁଛି ନା? ହଁ। ଆଉ ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍। ଆଞ୍ଚଲରେ ଆସବା ଏଇଟା। ଏଇଟା ଆସବା 5800ରେ ଆସବା। 5800 ଟଙ୍କାରେ। 800ରେ ଆସବା। ହଁ। ଏଇଟା ବି ଦେଖୁନ୍, ଲାଇଟ କଲରରେ ଆସବା। ଷ୍ଟାଣ୍ଡାର୍ଡ ବର୍ଡର ଆସବା। ଆଉ ତାର ଆଞ୍ଚଲଟା ଟିକେ ଦେଖି। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ହଁ। ଆଞ୍ଚଲ ବି ଦେଖୁନ୍ କେତେ ବଢିଆ ଦିଶୁଛେ। ଫିନିସିଂ କାମ ହେଇଛେ, ବଡିରେ ବି ଫିନିସିଂ କାମ ହେଇଛେ। ଏଇଟା ମାତ୍ର 6000ରେ ମିଲିଯିବା। 6000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଟ୍ରିପଲ ସପ୍ତା। ଆଉ ମୟୂର ଡିଜାଇନରେ ଅଛେ। ହଁ। ଆଉ ତାର ଆଞ୍ଚଲଟା ଆମେ ଦେଖିଦେମା ଦେଖୁନ୍ ଫାର୍ଷ୍ଟ। ତାର ଆଞ୍ଚଲଟା ଏଇଟା ହଉଛି। ଏଇଟା ଆଞ୍ଚଲ ଅଛେ। ଏଇଟା ବ୍ଲାଉଜ ପିସ୍ ଅଛେ। ଦେଖୁନ୍, ପାଖେ ପାଖେ ଛଅଟା ବର୍ଡର ଅଛେ। ଆଉ ବର୍ଡର ମଝିରେ ବି ବାନ୍ଧ କାମ ହେଇଛେ। ବାନ୍ଧ କାମ ହେଇଛେ, ଦେଖୁନ୍। ଆଉ ତାର ସପ୍ତା। କେତେ ପ୍ରାଇସ୍ ଏଟା? 6500। 6500। ଇଟା ଗୁଟେ ଷ୍ଟାର ସପ୍ଟାରେ ଆସି ଯାଉଛେ। ଷ୍ଟାର ସପ୍ଟାରେ କୋଣାର୍କ ଡିଜାଇନ ଥାଇକିରି ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର। ଲାଗି ଲାଗି କରି ତିନଟା ବର୍ଡର ପାଖେ ପାଖେ ଅଛେ। ହଁ, ଇଟା ହଉଛେ ଆଞ୍ଚଲଟା ତାର ଦେଖୁନ୍, ଆଉ ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ କାଣା ରହବା? ଇଟା ଆସବା 6000। 6000 ଟଙ୍କାରେ? ମାତ୍ର 6000ରେ ମିଲିଯିବା। ନେକ୍ସଟ କଲେକ୍ସନ ଦେଖିଦେମା, ହରିଣ ଡିଜାଇନ ଉପରେ। ହରିଣ ଆଉ ହାତୀ ଅଛେ। ଇଟା ବି ଷ୍ଟାଣ୍ଡାର୍ଡ ବର୍ଡର। ଡାର୍କ କଫିରେ ମେହେନ୍ଦି କଲରର କମ୍ବିନେସନ ଅଛେ। ଏଇଟା ହଉଛି ଆଞ୍ଚଲରେ ବି ହରିଣ ଅଛେ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଇଟା ଆସବା 7200ରେ ଆସବା। 7200 ଟଙ୍କାରେ। ମାତ୍ର 7200ରେ ଆସବା। ନେକ୍ସଟ କଲେକ୍ସନ ଦେଖିନେମା, ଏଇଟା ଗୁଟେ ହାତୀ ଡିଜାଇନ ଉପରେ ଅଛି। ଏଇଟା ଗୁଟେ ହାତୀ ଡିଜାଇନରେ ଆସବା। ସପ୍ଟା ଡିଜାଇନ। ସପ୍ଟା ଡିଜାଇନ। ଆଉ ଏଇଟା ହଉଛି ଆଞ୍ଚଲ ବି ହାତୀ ଅଛି। ଆଞ୍ଚଲରେ ପୁରା ହାତୀ ଡିଜାଇନ ଆସବା। ଏତାର ବ୍ଲାଉଜ ପିସ୍ ନାଇଁ ନ। ଇଟା ଆସବା ମାତ୍ର 7000ରେ ଆସବା ଦେଖୁନ୍। ଏଇଟା 7000 ଟଙ୍କାରେ। 7000 ଟଙ୍କାରେ ଆସିଯିବା ଏଇଟା। ଚାର କିସମର ମାନେ ଚାର ଲାଇନ ସପ୍ଟା ଅଛି। ଚାର ଲାଇନ ସପ୍ଟା ଥାଇକିରି ହାତୀ ଡିଜାଇନରେ ଆସିଯିବା। ହଁ। ନେକ୍ସଟ କଲେକ୍ସନ। ଏଇଟା ଦେଖୁନ୍, ବକ୍ସ ପ୍ୟାଟର୍ନରେ ଅଛେ। ବକ୍ସ ପ୍ୟାଟର୍ନରେ ଏଇଟା ଅଛି। Single border. ଏଇଟା ସେ ମହାଲକ୍ଷ୍ମୀ ଡିଜାଇନରେ ନା? ହଁ। ଆଉ ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ତାର ଆଞ୍ଚଲ ଆସବା। ଆଉ ଇ ବକ୍ସ ପ୍ୟାଟର୍ନରେ ବ୍ଲାଉଜ ପିସ୍ ନାଇଁ ଆସୁଥିଲା, ଏବେ ବ୍ଲାଉଜ ପିସ୍ ଆସଲାନ। ଏଇଟା ଆସବା 7500ରେ ଆସବା। 7500 ଟଙ୍କାରେ। 7500ରେ ବକ୍ସ ଡିଜାଇନ ଦେଖୁନ୍, କେତେ ବଢିଆ ଲାଗୁଛେ ମିଲନ ସପ୍ଟା ଉପରେ। ପିଙ୍କରେ ରେଡର କମ୍ବିନେସନ। ଟେରାକୋଟା ଡିଜାଇନ ଅଛେ। ଆଉ ଏଇଟା ଅଛି ଦେଖୁନ୍, ରାଉଣ୍ଡ ଟେରାକୋଟାରେ ଅଛି ଏଇଟା। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା ଦେଖୁନ୍। ଆଞ୍ଚଲ ବି ହେ ସେମ୍ ରାଉଣ୍ଡ ଟେରାକୋଟାରେ। ହଁ। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସଟା? ଏଇଟା ଆସବା 5500ରେ ଆସବା। 5500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ନେକ୍ସଟ କଲେକ୍ସନ ଦେଖୁନ୍। ଏଇଟା ତାର ଆଞ୍ଚଲଟା ଆମେ ପହିଲା ଦେଖିଦେମା ଦେଖୁନ୍। ଏଇଟା ବି ଚଉଡ଼ା ବର୍ଡରରେ ଅଛି ନା, ମାଛ ବର୍ଡର? ଅଛି, ହଁ। ଏଇଟା ହଉଛି ଆଞ୍ଚଲ, ଲହର ଡିଜାଇନ ଉପରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସଟା? ଏଇଟା ଆସବା 6200ରେ ଆସବା। 6200 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା ବଟରଫ୍ଲାଏ ଡିଜାଇନ। ହଁ। ଦେଖୁନ୍, ଏଇଟା ଗୋଟେ ବହୁତ ଦିନ ବାଦ ଦେଖଲା ଏଇ କଲେକ୍ସନଟା। ଆଞ୍ଚଲ ବି ହି ସେମ୍ ରହିছে। ସେମ୍ ଅଛି। ଏଇଟା ହଉଛି ଫୁଲ ବଡିଟା। ଏଇଟା ଆସବା ମାତ୍ର 7000ରେ ଆସବା। 7000 ଟଙ୍କାରେ ଆସି ଯାଉଛେ। ଏଇଟା ବି ହାତୀ ଡିଜାଇନରେ ଆସବା। ଆଉ ଏଇଟା ତୁଳସୀ ଗଛ ଡିଜାଇନରେ ଅଛେ, ଚଉଡ଼ା ବର୍ଡର। ଆଞ୍ଚଲଟା ଅଛି ଦେଖୁନ୍, ଏଇଟା ଝୁଟି କାମ ହେଇଛେ। ଆଉ ତାର ବ୍ଲାଉଜରେ ୱାର୍କ ବି ଅଛି। ବ୍ଲାଉଜ ପିସ୍ ଫୁଲ ୱାର୍କ ଅଛି। ଫୁଲ ୱାର୍କ ଅଛି। ଆଉ ତାର ବଡିରେ ବି ଦେଖୁନ୍, କେତେ ବଢିଆ ଭରି ଭରି କରି କାମ ହେଇଛେ। ତାର ଚାର ଲାଇନ ସପ୍ଟା ବି ଆସବା। ଏଇଟା ଆସବା 6500ରେ ଆସବା। ଦେଖୁନ୍, 6500ରେ ସବୁ ହୋଲସେଲ ପ୍ରାଇସରେ ଇନୁ ମିଲି ଯାଉଛେ। ଏଇଟା ଗୋଟେ ଆସିଗଲା, ଏଇଟା ବି ଅଛି ଷ୍ଟାଣ୍ଡାର୍ଡ ବର୍ଡରରେ। ଷ୍ଟାଣ୍ଡାର୍ଡ ବର୍ଡରରେ ଆସବା। କେତେ ସାଇନିଂ ଆସୁଛେ ଦେଖୁନ୍, ପୁରା ପାଟ ଶାଢୀ ବାଗି। କଲର କମ୍ବିନେସନ ବି ବହୁତ ବଢିଆ ଲାଗୁଛେ। ହଁ। ଏଇଟା ଆସବା ଆଞ୍ଚଲ, ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଏଇଟା ମାତ୍ର 7000ରେ ମିଲିଯିବା। 7000 ଟଙ୍କାରେ। ଆଉ ଏଥିରେ ବ୍ଲାଉଜରେ ୱାର୍କ ବି ଅଛି ଦେଖୁନ୍। ଓ, ଏଇଟା ବ୍ଲାଉଜ ପିସ୍ ୱାର୍କ, 7000 ଟଙ୍କାରେ। ଥାଇକରି ମାତ୍ର 7000ରେ ମିଲିଯିବା। ଦେଖୁନ୍, standard border blouse piece work ହେଇଗଲେ ତ ବେଶୀ ପଡସି, ଏଇଟା ମାତ୍ର 7000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଏଇଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟାରେ ଆସବା। ଏଇଟା ଅଛି ଦୁଇ ତିନି ପ୍ରକାରର ସପ୍ଟା ଅଛି ଲାଗି ଲାଗି କରି। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ସିଙ୍ଗଲ ମୟୂରରେ ଆସବା ଦେଖୁନ୍। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଆସବା ମାତ୍ର 8000ରେ ମିଲିଯିବା। 8000 ଟଙ୍କାରେ। ଯାହାକେ ଦରକାର ଟିକେ ଖାଲି ଜଲଦି ବୁକିଂ କରୁନ୍, ନାଇଁ ହେଲେ ତ ଏଇଟା ଷ୍ଟକ୍ ସରିଗଲେ ଆଉ ମିଲବାଟା କଡ଼ା ହେଇଯାଏସି। ଏଇଟା ହଉଛି ଦେଖୁନ୍, ଗୋଟେ ଆସିଗଲା, ଏଇଟା ସିଙ୍ଗଲ, ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡରରେ। ଅଛି, ହଁ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସଟା? ଏଇଟା ଆସବା 6200ରେ ଆସବା। 6200 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖିଦେମା, ଏଇଟା ରେଡ୍ ଆଉ ବ୍ଲାକ୍ କଲର କମ୍ବିନେସନରେ। ଏଇଟା ହଉଛି ଫେନ୍ସି ବର୍ଡରରେ ନା? ହଁ, ଫେନ୍ସି ବର୍ଡର ଆସବା। ଏଟାର ଆଞ୍ଚଲଟା ଦେଖୁନ୍, ଏଇଟା ହଉଛି ଆଞ୍ଚଲ ଆଉ ଫୁଲ ବଡିଟା। ଆଉ ଏଟାର ପ୍ରାଇସଟା? ଏଇଟା ଆସବା 7200ରେ ଆସବା। 7200 ଟଙ୍କା। କୋଣାର୍କ ଡିଜାଇନ, କୋଣାର୍କ ଚକ, ପଦ୍ମ ଫୁଲ ସବୁ ଅଛି। ଏଇଟା ଆସବା 6200ରେ ଆସବା। 6200 ଟଙ୍କାରେ। ମାତ୍ର 6200ରେ ଆସବା। ଦେଖୁନ୍, କେତେ କମ୍ ପ୍ରାଇସରେ ମିଲୁଛେ ଯେ। ଦେଖୁନ୍, ପ୍ରାଇସ୍ ଶୁନଲେ ତ ଆପଣ ମାନେ ବିଶ୍ୱାସ ବି କରି ନା ପାରନ୍, କେତେ କମ୍ କମ୍ ପ୍ରାଇସରେ ବିଚିତ୍ରା ହ୍ୟାଣ୍ଡଲୁମରେ ଆପଣଙ୍କୁ ଶାଢ଼ୀ ମିଲି ଯାଉଛେ ଯେ। ଏଇଟା ହଉଛି ଦେଖୁନ୍ ଆଞ୍ଚଲଟା। ଏଇଟା ବି କୋଣାର୍କ ଚକ, କୋଣାର୍କ ଡିଜାଇନରେ ଆସବା। ଆଉ ଏଟାର ପ୍ରାଇସଟା? ଏଇଟା ଆସବା 7500ରେ ଆସବା। 7500 ଟଙ୍କାରେ। ହଁ, ମାତ୍ର 7500ରେ ମିଲିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା ତାଜମହଲ ଡିଜାଇନରେ ନା? ତାଜମହଲ ଡିଜାଇନରେ ନର୍ତ୍ତକୀ ଡିଜାଇନ ବି ଅଛେ। ଆଉ ତଲେ ମୟୂର ବି, ଡବଲ ମୟୂର ବି ଆସି ଯାଉଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ ବର୍ଡର ମଝିରେ ବି ବାନ୍ଧ କାମ ଟିକେ ଟିକେ ବି ହେଇଛେ, ଛାଡ଼ି ଛାଡ଼ି କରି। ଇଟା ଆସବା 7200ରେ ଆସବା। 7200 ଟଙ୍କାରେ କେତେ ସାଫ କାମ ବି ହେଇଛେ। ଦେଖୁନ୍, ଗାରେ ଗାରେ ପୁରା କାମ ଅଛେ। ଇଟା ଅଶ୍ବିନୀ ଆସବା। ହଁ, ଅଶ୍ବିନୀ, ଯେନ୍ଟା କି ଆମେ ଥମ୍ବନେଲରେ ଦେଇଥିଲା, ମଠା କଲର ଏଇଟା। ହଁ, ଇଟା ମଠା କଲରରେ ରେଡ୍ କଲରର କମ୍ବିନେସନ ଅଛେ। ଏଥିରେ ବ୍ଲାଉଜ ପିସ୍ ନାଇନ। ଦେଖୁନ୍। ଇଟା ଆସବା ମାତ୍ର 6000ରେ ଆସବା। ଇଟା ଥମ୍ବନେଲରେ ଦେଇଥିଲୁ। ମାତ୍ର 6000ରେ ଆସବା। ଦେଖୁନ୍। ଏଇଟା ହ୍ୱାଇଟରେ ରେଡ୍ କଲର ଆସବା। ଏଇଟା ବି 6000ରେ ଆସବା। ଆପଣମାନଙ୍କର ଡିମାଣ୍ଡରେ ଆସିଗଲା ଅଶ୍ବିନୀ ଶାଢ଼ୀ। ଏଇଟା ଗୋଟେ ଦେଖୁନ୍। ଏଇଟା ଆସବା ମହୁଲ ବେଟା। ମହୁଲ ବେଟା ୟେଲୋ କଲରରେ। ୟେଲୋ କଲରରେ ଆସବା। ହଁ। ଏଇଟା ହଉଛେ ଆଞ୍ଚଲଟା ତାର। ଆଞ୍ଚଲ ପୁରା ସିନେରୀ ଆଞ୍ଚଲ ଅଛେ। ଆଉ ତାର ବ୍ଲାଉଜରେ ୱାର୍କ ବି ଅଛେ ଦେଖୁନ୍। ଦେଖୁନ୍, ମହୁଲ ବେଟାରେ ବ୍ଲାଉଜ ପିସ୍ ୱାର୍କ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ କାଣା? କେତେ ସାଇନିଂ ଆସୁଛେ। ମାତ୍ର 8500ରେ ମିଲିଯିବା। 8500 ଟଙ୍କାରେ। ମାତ୍ର 8500ରେ ମିଲିଯିବା। ତାର ବାଦ ଏଇଟା ଗୋଟେ। ଏଇଟା ହୀରାକୁଦ ଡ୍ୟାମ ଶାଢ଼ୀ ହେ, ହୀରାକୁଦ ଡ୍ୟାମ ଶାଢ଼ୀ ହେ। ହୀରାକୁଦ ଡ୍ୟାମ ଉପରେ ଏଇଟା ଆସିଗଲା ଗୋଟେ। ଆଉ ଏଇଟା ମାନେ ତ ଏନ୍ତାଟା ଏଇଟା ରେୟାର କଲେକ୍ସନ, ମାନେ ଇ କଲେକ୍ସନ ମାନେ ବହୁତ କମ ଦେଖବାର କେ ମିଲସି। ଆଉ ଇତାର ପ୍ରାଇସଟା? 9500ରେ ଆସବା। 9500 ଟଙ୍କାରେ। ଏଇଟା ଗୋଟେ ଅଛି କେଦାରନାଥ। କାମ ମାନେ ବି ଦେଖୁନ୍ କେତେ ଫାଇନ ହେଇଛେ। କେତେ ଫିନିସିଂ ହେଇଛେ କାମ ମାନେ ପୁରା ସବୁ, ମାନେ ମନ୍ଦିରଟା ବି ପୁରା ମନ୍ଦିର ବାଗି ଅଛେ, ଟିକେ ବି ଚଲକା ମଲକା ନାଇନ, କେତେ ବଢ଼ିଆ ହେଇଛେ ଦେଖୁନ୍। କପଡ଼ା ବି ବହୁତ ପାଲିଶ ଅଛେ। ଏତାର ପ୍ରାଇସ୍ କାଣା ରହୁଛେ? 10,500ରେ ମିଲିଯିବା। 10,500 ଟଙ୍କାରେ। ତାର ବାଦ ନେକ୍ସଟ କଲେକ୍ସନ ଆସିଗଲା ଏଇଟା। ଏଇଟା ଡବଲ ଷ୍ଟାର ଆସବା। ଡବଲ ଷ୍ଟାର ସପ୍ତାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି। କଲରଟା ବି ପୁରା ଗ୍ଲେଜ ଆସୁଛେ। ଏଇଟା ଦେଖୁନ୍, ଆଞ୍ଚଲରେ ବି ଷ୍ଟାର ଆସବା। ଆଉ ତାର ବ୍ଲାଉଜ ୱାର୍କ ଥାଇକରି ଷ୍ଟାର ଆସବା ଦେଖୁନ୍। ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ଆସି ଯାଉଛେ। ଷ୍ଟାର ଆସବା। ଆଉ ତାର ଫୁଲ ବଡିଟା ଟିକେ ଦେଖମା। କେତେ ସାଇନିଂ ଆସୁଛେ ଦେଖୁନ୍, ଇ କଲରଟା ବହୁତ ବଢ଼ିଆ ଲାଗୁଛେ। ଏଇଟା ଆସବା ମାତ୍ର 10,000ରେ ଆସବା। 10,000 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଆଉ ଆମର ପାଖେ ତ ପାଟ ମାନେ ବି ଅଛେ, ପିଓର ପାଟ ମାନେ ବହୁତଟି ଅଛେ। ହଁ। ଏଇଟା ଆମେ କିଛିଟା ଦେଖେଇ ଦଉଛୁଁ, ଦି ପିସ୍ ଖାଲି ଦେଖେଇ ଦଉଛେଁ ମୁଇଁ। ଏଇଟା ପିଓର ପାଟ ଏ। ଏଇଟା ପିଓର ପାଟରେ। ପିଓର ପାଟ ଏ। ଦେଖୁନ୍, ପିଓର ପାଟ ଉପରେ ଏଇଟା ଆସିଗଲା। ଏଇଟା ହଉଛି ଆଞ୍ଚଲଟା ତାର, ରେଡ୍ କଲରରେ ଅଛି ନା? ହଁ, ରେଡ୍ କଲରରେ, ହଁ। ଗ୍ରୀନ କଲରର କମ୍ବିନେସନ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଆସବା 14,500ରେ ଆସବା। 14,500। ହଁ। ଅରିଜିନାଲ ପାଟ କେତେରୁ ଷ୍ଟାର୍ଟ ହେଇଯାଉଛି ଯେ? 14,500ରୁ ଷ୍ଟାର୍ଟ ଅଛି। 14,500। 14,000ରୁ ଷ୍ଟାର୍ଟ ଅଛି। 14,000ରୁ। ହଁ। ଆଉ ଯେ 14,000ରୁ ପିଓର ପାଟ ଷ୍ଟାର୍ଟ ହେଇଯିବା 20,000 ତକ୍। ଇଟା ସବୁ ଦେଖୁନ୍, ଇଟା ଜିନା ପାଟ ଗୁଟେ ନୂଆ ଡିଜାଇନରେ ଆସିଛି। ହଁ। ଦେଖୁନ୍, ଇଟା ଏସ୍ ଡିଜାଇନ ଉପରେ ଅଛି। ଆର୍ ଦେଖୁନ୍, ଆଁଚଲଟା ପୁରା କେନ୍ତା ଟିସୁ ବାଗି ଚମକୁଛେ। ହେଲେ ପିଓର ପାଟ ଏ, ଟିସୁ ନୁହେ। ହଁ। ଦେଖୁନ୍। ଆଉ କଲର କମ୍ବିନେସନ ବି ମସ୍ତ ଅଛି ପୁରା। ବହୁତ ବଢିଆ ଲାଗୁଛେ। ଆଉ ଇଟାର ପ୍ରାଇସଟା? 14,500ରେ ଆସବା। 14,500 ଟଙ୍କାରେ। ଆଉ ଇନୁ ମିକ୍ସ ପାଟ କେତେରୁ ଷ୍ଟାର୍ଟ ହେଇଯିବା? ମିକ୍ସ ପାଟ 8000ରୁ ଷ୍ଟାର୍ଟ ହେଇଯିବା। 8000ରୁ। ଆଉ ପାଟଲି ପାଟ 4000ରୁ ଷ୍ଟାର୍ଟ ହେଇଯିବା। ଆପଣମାନେ ଯଦି ବିଚିତ୍ରା ହ୍ୟାଣ୍ଡଲୁମ୍ କେ ଭିଜିଟ କରବେ ତ A to Z ସବୁ କଲେକ୍ସନ ଆପଣଙ୍କୁ ଇନୁ ଦେଖବାର୍ କେ ମିଲିଯିବା। ତ ଫ୍ରେଣ୍ଡସ୍, ଆଜିର୍ ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମ ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୁହାର।